ୱାଓ, ଟେଷ୍ଟି ଆମ୍ବିଲା ଲେଥା। ଆମର୍ ପଶ୍ଚିମ ଓଡ଼ିଶାର ଫେମସ୍ ଆମ୍ବିଲା ଲେଥା। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍‌ରେ ଥିବେ। ଆମେ ବି ସମସ୍ତେ ଭଲ୍‌ରେ ଅଛୁଁ। ଆଉ ଏଇଟା ମୁଇଁ ଗଧା ଗୁଡ଼ା କରି ସାରିଦେଲିନ, ନାସ୍ତା ପତର୍ କରିକିରି ପୂଜା ପାଠ ବି କରି ସାରିଦେଲିନ। ଆଉ ଆଜ୍ ଆପଣମାନଙ୍କର୍ ସାଙ୍ଗରେ ଗୋଟିଏ ରେସିପି ସେୟାର କରିବି, ଯେନ୍ଟାକି ହଉଛେ ଆମର୍ ପଶ୍ଚିମ ଓଡ଼ିଶାର ଫେମସ୍ ଆମ୍ବିଲା ଲେଥା ତୁନ୍। ତ ଚାଲୁନ୍ ଦେଖମା। ଇଟା ଦେଖୁନ୍, ମୁଇଁ ଗନ୍ଥି ପାଏନ୍ ବସେଇ ଦେଇଥିଲି, ଆଉ ପାଏନ୍‌ଟା ତପଲାନ। ଆଉ ଏଇଠି ଏଖେନ୍ ମୁଇଁ ଯାହା ପନିପରିବା କାଟିଛେଁ, ସବୁକେ ଇଟା ଦେବି କହୁନ୍। ଆଉ ଇନେ ଦେଖୁନ୍, ଇନେ ମୁଇଁ ମାଖନ୍, ବାଇଗନ୍, ମୂଲା, ସାରୁ ଇଟା କାଟିଛେଁ। ପହେଲା ସବୁ ଧୁଇକିରି, ଧୁଇ ଦେଲି, ଆଉ ଇଟା କାଟିକିରି ମୁଡ଼େଇଛେଁ। ଆଉ ଏଥି ଆମ୍ବିଲାଥି ଭେଡ଼ି ବି ଦେସନ୍ ଯେ ଭେଡ଼ି ନି ଦେଇନ, ଟିକେ ଭେଡ଼ି, ସାରୁ ଦେଇଛେଁ ହେଲେ ଭେଡ଼ି ନି ଦେଇ। ଆଉ ଇନେ ଦେଖୁନ୍, ଇନେ ସବୁ ପନିପରିବା, ମାଖନ୍, ବାଇଗନ୍, ମୂଲା ଆଉ ସାରୁକେ ଇଟା ଗରମ୍ ପାଏନ୍ ଇଟା ଦେଇ ଦଉଛେଁ। ଆଉ ଦେଇ ସାରିଲା ପରେ ଏଥି ନୁନ୍ 2 ଚାମୁଚ୍, ହଲ୍‌ଦି 2 ଚାମୁଚ୍ ଦେଇଦେବି। ଆଉ ସେଟାକେ ଭଲ୍ କରି ଢାପିଦେବି, କାଏଁଯେ କି ବଲକବା। ଆଉ ଯଦି ନି ଭଲ୍ କରି ଢାପବ ବୋଲେ ସେଟା ଇ ବାଇଗନ୍ ଇଟା ସବୁ କେଚରେଇ ଗଲେ ଭଲ୍ ନି ଲାଗେ, ସେଥିର୍ ଲାଗି ଇଟା ଢାପିଦେବି। ଆଉ ଇନେ ଦେଖୁନ୍ ତ, ମୁଇଁ ଇଟା ଖାପି ଦେଉଛେଁ। ଆଉ ଇଟା ଦେଖୁନ୍, ଇଟା ମୁଇଁ ଅରୁଆ ଚାଉଲ୍ ବତୁରେଇଛେଁ ଆମ୍ବିଲାଥି ଦେବାର୍ ଲାଗି। ଆଉ ଇନେ ଦେଖୁନ୍, ଇଟା ମୁଇଁ ଲେସୁନ୍ ଉଇଚି ଦଉଛେଁ, ଆମ୍ବିଲାଥି ଦେବି। ମିର୍ଚା, ଲେସୁନ୍ ଆଉ ଅରୁଆ ଚାଉଲ୍‌କେ ଇଟା ପିସବି, ସେଥିର୍ ଲାଗି ଇଟା ଜଲ୍‌ଦି ଜଲ୍‌ଦି ଇଟା ଇଜଲଉ। ଆଉ ଇନେ ଦେଖୁନ୍, ଇଟା ମୋର୍ ଆମ୍ବିଲା ପୁରା ବଲକି ଗଲାନ, ଟିକେ ଟିକେ ସିଝି ବି ଆସ୍ଲାନ। ଫେର୍ ଥରେ ଟିକେ ଢାପିଦେବି, ଇଟା ଭଲ୍ କରି ଟିକେ ସିଝିଯିବା। ଆଉ ଇନେ ଦେଖୁନ୍, ଅରୁଆ ଚାଉଲ୍, ଲେସୁନ୍ ଆଉ କଞ୍ଚା ମିର୍ଚା ଇଟା ଏଖେନ୍ ଜାର୍‌ଥି ଦେଉଛେଁ, ଇଟା ଗ୍ରାଇଣ୍ଡିଙ୍ଗ କରବି ଆଉ ପିଠଉ ବନାବି। ଆଉ ଇଟା ଦେଖୁନ୍, ଇଟା ପିସି ସାରିଦେଲିନ, ମୋର୍ ପିଠଉ ରେଡି ହେଇଗଲା। ଇଟା ସବୁ ପନିପରିବା ସିଝିଗଲାନ, ଆଉ ଏଥି ମୁଇଁ କରଡ଼ି ଟିକେ ଦେଇଦେଇଛେଁ। କରଡ଼ି ବେଶୀ ନି ଦଉନ୍, ହେଲା କି ଟମାଟର୍ ବି ଦେମା ବୋଲେ କରଡ଼ି ଦେଲେ ବେଶୀ ଖଟା ଲାଗ୍‌ବା। ଆଉ ଇନେ ଦେଖୁନ୍, ମୁଇଁ ଦୁଇଟା ଟମାଟର୍ ବଡ଼୍ ବଡ଼୍‌ଟା ଦେଇଦେଇଛେଁ। ଆଉ ଫେର୍ ଢାପି ଦଉଛେଁ, ସିଝବା ସେ ଟମାଟର୍‌ଟା। ଆଉ ଇଟା ଦେଖୁନ୍, ଇଟା ଟମାଟର୍‌କେ ଫେର୍ ଉଲ୍ଚିକିରି ଇଟା ଭଲ୍ କରି ଇଟା ମିଶେଇ ଦେଇଛେଁ। ସିଝିଗଲା, ଆଉ ସେଟାକେ ଫେର୍ ଦେବି ସେ ଇଥିକା ଦେବି ସେଟା ଟମାଟର୍‌କେ। ଟମାଟର୍ ଦେଇଦେଲି, ଆଉ ଏଟାକେ ଭଲ୍ କରି ମିଶେଇ ଦେବି। ଆଉ ଆମ୍ବିଲାଥି କରଡ଼ି ଆଉ ଟମାଟର୍ ଦେଲା ପରେ ଇଟା ଦେଖୁନ୍, ଇଟା ପିଠଉ ବି ଦେଇଦେବି ଏଖେନ୍। ଆଉ ପିଠଉ ଦେଇ ସାରିଲା ପରେ ଏଟାକେ ଭଲ୍ କରି ଘାଣ୍ଟି ଦେବି, ନି ତ ତଲ୍ ଆଡ଼େ ବସିଯିସି, ଗରମ୍ ଥିସି ବୋଲେ ପିଠଉ ବସିଯିସି। ଆଉ ଏଟା ଭଲ୍ କରି ଏଟା ମିଶେଇ ଦଉଛେଁ। ଆଉ ଯେତ୍‌କି ଦରକାର୍ ହେତ୍‌କି ପାଏନ୍ ଦେମା, କାଏଁଯେ କି ବେଶୀ ବହଲ୍, ମୁଟାଟା ଥିଲେ ଭଲ୍ ନି ଲାଗେ ଆମ୍ବିଲା, ଟିକେ ଟିକେ ପାନିଆ ଥିଲେ ଭଲ୍ ଲାଗ୍‌ସି। ମାନେ ବେଶୀ ମୁଟା ନି କି ବେଶୀ ପାତ୍‌ଲା ନି, ସେନ୍ତା ଥିଲେ ଆମ୍ବିଲା ଭଲ୍ ଲାଗ୍‌ସି। ଆଉ ଇଟା ଫେର୍ ଟିକେ ପାଏନ୍ ଦେଇ ଦଉଛେଁ, ମୁଟା ମୁଟା ଲାଗ୍‌ଲା ବେଲେ। ଆଉ ଇଟା ଫେର୍ ଢାପି ଦେମା, ବଲକି ଯିବା। ଇଟା ବଲକି ଗଲା ଦେଖୁନ୍, ମୋର୍ ଆମ୍ବିଲା ରେଡି ହେଇଗଲା। ଆଉ ଇଟା ପରଜବା ଲାଗି ଦେଖୁନ୍, ଡୁଆଥି ତେଲ୍ ଦେଇଛେଁ, ଆଉ ଇଟା ପଞ୍ଚ୍ ଫୁଟନ୍ ଦେଲି। ପଞ୍ଚ୍ ଫୁଟନ୍ ଫୁଟିଗଲା ପରେ ସେଥିରେ ଲେସୁନ୍ ଦେଇଦେମା। ଲେସୁନ୍‌ଟା ଟିକେ ଟିକେ ଲାଲ୍ ହେଲା ପରେ ସେଥିକା ମିର୍ସିଙ୍ଗା ପତର୍ ଦେଇଦେମା। ମିର୍ସିଙ୍ଗା ପତର୍ ଦେଇ ସାରିଲା ପରେ କି ଶୁଖା ମିର୍ଚା ଦୁଇଟା ଦେଇଦେଲି, ଆଉ ସେଟାକେ ଆମ୍ବିଲାଥି ପରଜି ଦେଉଛେଁ। ଇଟା ଦେଖୁନ୍, ରେଡି ହେଇଗଲା ମୋର୍ ଆମ୍ବିଲା ତୁନ୍। ଆଉ ଖରା ମାସେ ଆମ୍ବିଲା ତୁନ୍ ଖାଏବାର୍ ଲାଗି ବହୁତ୍ ଭଲ୍ ଲାଗ୍‌ସି। ଆଉ ଆମର୍ ପଶ୍ଚିମ ଓଡ଼ିଶାର ତ ଫେମସ୍ ରେସିପି ଏ ଆମ୍ବିଲା ଲେଥାଟା। ଆଉ ଇଟା ମୋର୍ ଆମିଲା ରେଡ଼ି ହେଇଗଲା। ପରଜି ପୁର୍ଜା ସାରଲି ଆଉ ଧନିଆ ପତର୍କେ ପଛେ ଦେବି। ଧନିଆ ପତର୍ଟା ଇଟା ଦେଖୁନ୍, ଦିନେ ଧନିଆ ପତର୍ ଦେଇ ଦଉଛେଁ, କାଏଁଯେ କି ଧନିଆ ପତର୍ଟା ଟିକେ ଗ୍ରୀନ୍ ଗ୍ରୀନ୍ ଥିଲେ ଭଲ୍ ଲାଗ୍ସି, ସିଝିଗଲେ ଟିକେ ଭଲ୍ ନାଇଁ ଲାଗେ। ହେଥିର୍ ଲାଗି ଇଟା ମୁଇଁ ପରଜି ପୁର୍ଜା ସାରସି ଆଉ ଉତରେଇ ସାରସି ଆଉ ପଛେ ଏକା ଧନିଆ ପତର୍ ଦେସି। ଆଉ ଦେଖୁନ୍, ଦିନେ ମୋର୍ ଆମିଲା ପୁରା ରେଡ଼ି ହେଇଗଲା। ଆଉ ଆଜିର୍ ଭିଡିଓଟା କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ କରିକିରି କହେବେ। ଆଉ ଯେନ୍ ଯେନ୍ ମାନେ ଚ୍ୟାନେଲ୍କେ ନୂଆ କରି ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ବହୁତ ବହୁତ ମାତ୍ରାରେ ସେୟାର କରିଦେବେ। ଆମେ ତ ଏନ୍ତା ରାନ୍ଧସୁଁ ଆମିଲା, ଆପଣମାନେ କେନ୍ତା ଆମିଲା ରାନ୍ଧସନ୍ ଯେ ପ୍ଲିଜ୍ କମେଣ୍ଟ କରିକିରି କହେବେ। ଫିର୍ ଦେଖାବା ଗୁଟେ ନେକ୍ସଟ ଭିଡିଓରେ। ରହେଲି, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ।